1, 2, 3, ରେଡି କେଁ? ମତେ ଦେଖ ସମସ୍ତେ। ରେଡି? ରେଡି ତ? ଆଦି ପୁସ୍ତକ। ଓ, ଏବର ତକ୍ ଇ ଆଦି ପୁସ୍ତକ ନାଇଁ ପାଇବା। ରେଡି, ଆଉଥରେ ଖାପି ଦିଅ, ବାଇବେଲ ଖାପି ଦିଅ, ସମସ୍ତେ ବାଇବେଲ ବନ୍ଦ କର, ବାଇବେଲ ବନ୍ଦ କର। 1, 2, 3। ଗୀତ ସଂହିତା। ଜକ୍ସନ ଆର୍ ୱାଟସନ, ଜନସନ, ଜକ୍ସନ, ଜନସନ। ତାର୍ ନାଁ ବଦଲେଇ ଦିଅ ହୋ। ହଏ। ନାଁ ନାଇଁ ଧରି ହେବା, ନାଁ ମନେ ଦିଆ। ରେଡି କେଁ? ରେଡି? ଯୋହନ, ସୁସମାଚାର ଯୋହନ। ସେ ବାଇବଲ ଚିରି ଦେବା ନା ଲାଷ୍ଟ କେ। ତାଲି ମାର, ତାଲି ମାର। ଆଉ ଦୁଇଟା ଚାନ୍ସ ଅଛି, ଆସ, ଯେନ୍ଟା ବି, ଯେନ୍ଟା, ଆସ। ଦୁଇ ଲୋକ ବାକି। Johnson, Johnson. ଦୁଇ ଟଙ୍କା ଭୁଲ ହେଇଗଲା। ହଁ, ଠିକ ଅଛି। ଅମ୍ବର, ଅମ୍ବର ପାଇଛି, ଅମ୍ବର। ହଁ। ରେଡି? 1, 2, 3। ରେଡି ତ? ପ୍ରଥମ କରିନ୍ଥୀୟ। ପ୍ରଥମ କରିନ୍ଥୀୟ, ପ୍ରଥମ କରିନ୍ଥୀୟ। ୱାଟସନ, ୱାଟସନ, ତାଲି ମାରିଦିଅ ଟିକେ, ସେ ପାଇଲା ଫାଷ୍ଟ। ଆସବା, ନାଇଁ ବାବୁ, ଆସବା। ଭୁଲ ହେଇଗଲା, ଭୁଲ ହେଇଗଲା, ଆସବା। 1 କରିନ୍ଥୀୟ, 1 କରିନ୍ଥୀୟ, ଯେନ୍ଟା ଏକ ଲେଖାଇ ଦେବା, 1 କରିନ୍ଥୀୟ ଲେଖାଇ ଦେବା। ଆଉ ଦୁଇଟା ଚାନ୍ସ। ଲାଷ୍ଟ ଆଡ଼େ, ଲାଷ୍ଟ ଆଡ଼େ ଅଛି। ଟାଇମ ଆଉଟ ହେବାକେ ଯାଉଛେ, ଜଲଦି ଜଲଦି। ଆର୍ ଦୁଇଟା, 1, 2, 3, 2, 1। ଠିକ ଅଛେ, 0, 0, ସରିଗଲା। ଏବେ ବାଇବେଲ ବନ୍ଦ କର, ଲାଷ୍ଟ ରହେଲା, ଲାଷ୍ଟ। ହେଇଗଲା। ଯେ ପାଇବ ତାଲି ମାରମା ସମସ୍ତେ ଲାଗେ, ଯେ ପାଇବ। ଦାନିଏଲ ପୁସ୍ତକ। ଦାନିଏଲ, ଦାନିଏଲ। ଦାନିଏଲ। ଭୁଲ ହେଇଗଲା, ଭୁଲ। ନାଇଁ, ଇଆଡ଼େ ଅଛି। ହଁ, ଠିକ ଅଛି। ଅମ୍ବର କାଜୀ ତାଲି ମାର, ଅମ୍ବର, ଅମ୍ବର। ବେଲଗାଁ ବାଲେ। ଆଉ କିଏ ଅଛ? ଗୁଟେ ଖାଲି ପେଇଛ, ଦୁଇଟା ବାହାର କର। ଦାନିଏଲ। କହି ନି ତ, କପି ନି କର, କପି ନି। ହଁ, ଜନସନ, ଜନସନ। ହଁ, ସରିଗଲା, ସରିଗଲା, ଟାଇମ ଆଉଟ। ଯାଅ, ବସ, ନିଜ ସ୍ଥାନରେ ବସ, ଚାଲ। ଚେୟାର ଆଣ, ଚେୟାର, ଚେୟାର।